So hello family, welcome back to our new vlog. ଇତରା ବି ଦେଇଛୁ କି ଏତା ନଡ଼ିଆ କୁର ମା? ଫିର୍ ଦିଆଛି ନଡ଼ିଆ କୁର, ମସ୍ତ ମଜା ଲାଗ୍ବା। ଫିର୍ ଏତା କ୍ରିମ୍ ଦେସନ୍, ଆଉ ଟିକେ କ୍ରିମ୍ ଦେସନ୍, ଆଉ ଟିକେ କ୍ରିମ୍ ଦେସନ୍। ଏଟା ନଡ଼ିଆ କୁର ଦିଆ ହଉଛେ ଆଉ ପିଠାରେ ଆଉ। ଶୀତରେ, ଶୀତରେ ଥରୁଛେ କିନି। ହାତରେ ଗନ୍ଧା। ଆଡ଼େ ପେଲେଇ ଦଉଛେ ଆଉ। ଓ ସତେ କଣ କଣ ହେଇଛେ? ଆହା। ଲୁଚ୍ ଲୁଚ୍ ଲାଗୁଛେ। ଆହା। ତାଲା ଦେ। ତାଲା ଦେ ସବୁ ଆଉ। ଗାଡ଼ି ଆନି ସାରିକି ରଖି ସାରିନ, ସେ ଏତ୍କି ବେଲେ ଯାଏ ଗାଡ଼ିରୁ ଆନେ ବୋଲି ମତେ କହୁଛି। ଆମର ଅଇନା ଅଛି, ପୂଜା ବି କରସି, ସିନ୍ଦୁର ମଖେଇ ଯାଉଛି। ଓହୋ। ହେଁ? ରାଧା, ରାଧା। ହଁ। ଅଁଳା ତ ନବମୀ ଦିନ ରାଧାକେ ପୂଜା କରାଯାଏସି। କାଇଁ ଆନମା କାଣା କାଣା ନା? ଆ ବେଡ଼ା ରେ ବହୁତ। ତାଲା ପକାବା ସିଷ୍ଟମଟା ଟିକେ ଚେଞ୍ଜ କର୍ମା ଗୋ। ହେ ଖୋଲିଦେ ପୁରା। ଏ, ହେନ୍ତି ଗୁଟେ ତ ଅଛି, ହେତି ତ ଶାଢ଼ୀ ତ ଚିରୁଛେ ବୋ। ପୁରା ଯେନ୍ ଯାଉଛୁ ହେନ୍ତି କିନା। ହେ ଖୋଲି ଦେଇକିରି ଗଲେ। ହେ, ଇଟା ଏନ୍ତା କରିକିରି ବେଙ୍କ କରିଦେଲ ତାରଟା, ଜାନିଛୁ? ଯେ, ମୂଲା, ଉଲି, ଇ ବାହୋ। ବାହୋ, ଧନିଆ ପତର ଏତ୍କି ହେଇଛେ ଇଟା? ହେଁ? ଏତ୍କି ଧନିଆ ପତର ଇଟା ହେଇଛେ ଆମର୍? ଏତ୍କି ଧନିଆ ପତର ହେଲେ କାଁ ଗୋ ଆମର୍ ହେଇଛେ। ଇଟା ଗୁଟା ବୋଲି ରହିଛେ ଇଟା। ଇଟା କେନ୍ତା ହେବା ଇଟା? ହେଁ? ପାଞ୍ଚଟା ଛଅଟା ଲେଖା ଯୋଉ ଏଡ଼କି ଏଡ଼କି ପେନ୍ଥା ହେଇକି ଯାଉଥା। ଓହୋ। ଗୁଟା ଉଲି ଯୋଉ ଘିଚି ଘିଚି ଖାଅନ୍। ହଁ, ଗୁଟା ଉଲି ଘିଚି ଘିଚି ଖାଏସନ୍। ଆଉ ଇଟା କାଁ ଦେଇଛ ଇଟା? ରସୁଣ। ଇ ମୂଲା ମସ୍ତ ହେଇଛେ ଗୋ ଆମର୍। ମୂଲା ଟିକେ ଦେଖ ତ ଇଟା। ଇ ଟିକେ ବି ଇଟା ବି। ନେ ଅଧା ଅଧା କାଇଁ ରହିଛେ ସବୁଆଡ଼େ? ଯେନ ପାଇଲେ ମୋର୍ ବାପା ହେନ ରୁଇ ଦେସନ୍ ନା। ମୋର୍ ବାପା ଯେନ ପାଇଲେ ସେନ ରୁଇ ଦେବେ, ଯେନ ମନ ପାଇଲା। କାଇଁ ଯେ ବାଇଗଣ ଫଲଲା ନା ଆମର୍? ଓହୋ। ଯେ ଏନ୍ତି କାଇଁ ରୁଉଛ ଗୋ ତମେ? ଯେନ ମନ ପାଇଲ ସେନ ରୁଇ ଦଉଛ ଯେ। ଇରେ ଥିଲା ହେରା ମୁଇଁ ଚାରି ଚାରି ରୁଇଯିବ, ଇରା କେନ୍ତି ରୁଆ ହେଇଥିଲା ତେନେ ଦେଖି, ଏ ବାଇଗଣ କେନ୍ତି ରୁଆ ହେଇଥିଲା ଯେ। ଗୁଟେ ସିଧା ସାଇଜ୍ ସୁନ୍ଦର ରୁଆ ରୁଇ ନି ଆମର। ଆମର ମୋର୍ ବାପା ଯେନ ପାଇଲେ ସେନ ରୁଇ ଦେବେ। ସେ ବାଇଗଣ ଭିତରେ ମୂଲା ଅଛେ, ସେ ବାଇଗଣ ସିଆଡ଼େ ଗୁଟେ ଗଛ, ଇଆଡ଼େ ଗୁଟେ ଗଛ। ଏ ବାଇଗଣ ଗଛଟା ଆମେ ବାରି କଲା ଦିନୁ ଅଛେ ନାଇଁ ମା? ହେଁ? ଆମେ ଯେବେ ବାରି ଷ୍ଟାର୍ଟ କଲା। ଏ ଦିନୁ ରୁଆ ହେଇଛି। ହଁ। ଯା ଉଲି ରୁଆ ହେଇଛି, ନାଇଁ ତାର ଗାଡ଼ ଗାଡ଼ ହେଇଛି। ଗାଡ଼ ମାନେ ଯେ ଖାର ଦେଲେ କାଁ ହେସି ଉଲିରେ? ହେଟା ପଟାସିୟମ। ଖାରଟା ପଟାସିୟମ ହେ? ଓ, ତାମାନେ ନ୍ୟାଚୁରାଲ ମିଲିଗଲା, ସାର ଦେବାକେ ନାଇଁ ପଡ଼ଲା ଆଉ। ନ୍ୟାଚୁରାଲ ପଟାସିୟମ ଖାରଟା। ଏ ଯୋଉ ଆଉଟି ଗାଡ଼ ହେଇଛି ନାଇଁ କି? ଓ, ଗାଡ଼ରେ ବି ଠିକ୍ ଯେ ରୁଇଲେ ରୁଆ ହେଇଛେ ଯେନ୍। ତା ମୂଳେ ତାମାନେ ଏଇଟା ରହିଯିବା। ହଁ, ଯେନ୍ କୁଚି କୁଚି ରୁଆ ହେଇଛେ ଉଲିର, ହେ ଗାଡ଼ ମାନକେ ଖାର ମାନେ ରହି ବି ଗଲା। ସାର ତାମାନେ ଠିକ୍ ରହିଗଲା। ଓହୋ, ଡବଲ କାମ, ଫାଇଦା ଆଉ। ଗୋଟେ ଫ୍ରିରେ ବି ମିଲିଗଲା, ଆଉ ଠିକ୍ ଗାଡ଼ ଭିତରେ ରହିଗଲା। ଓହୋ, ଇ ଗାଡ଼ ମାନେ ଜାନି ଇଟା ହେଇଛେ ନି କାଁ? अब समझ में आया। ଇରା ଦେଖ, କେନ୍ତି ମେକଅପ୍ କରୁଛି, ଦେଖିଆ, ଜାଣି ନାଇଁ ପାରି। ଫେର୍ କାଟବ। ନାଇଁ, ହେଟା ଚଲବା, ହେଟା ବଡ଼ାଟା ବି ଏନ୍ତା ହେଇଛେ ଆମରଟା ବି, ନାଇଁ। ହଁ, ଏତ୍କି ଚଲବା ଆଗୋ, ହେଲେ ମୁଇଁ ବଢ଼ିଆ ଫାଟିଗଲା ଆମର ବୋଲୁଥିଲି, କୁଆଁ ବୋଲୁଥିଲି। ଏଟା ଟିକେ ଟିକେ ଏନ୍ତା ଛାଡ଼ସି ସିଆ। ଆମର ପ୍ୟାରା କୁଆଁ ଏଟା ଆଉ। ଆ ଦେଖିଆ, ଦେଖିଆ, ଦେଖିଆ। ଇନ ଫେର୍ ସବୁଆଡ଼େ କାଇଁ ତୁମେ ଏତେ ମୂଲା ଜଗେଇଛ ଗୋ? ଇନ ଫେର୍ ଏତ୍କି ମୂଲା ଜଗେଇ ଦେଇଛ। ଇଟା ପୁରା ଟୋଟାଲ ଆମର ଜାଗା, ହେତେ ଜାଗାରୁ ବାନ୍ଧିକି, ହେଁ? ଏତ୍କି ଟୋଟାଲ ଏଟା ଆମର ଏରିଆ ଏଟା। ହଁ। କୁଡୁମ୍, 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 କୁଡୁମ୍ କରସି ତା ସଣ୍ଢା ମାନେ। ଓ, ହେ ଜାଗାରେ ଯେନ୍ ଗେପ୍ ଅଛେ ନ, ତିନିଟା ହେତୁ ନି। ଅଛି ଘରେ ନାଇଁ ଆନଲି। ଗଛଟା। ଇଟା କେତେ ଫଲବା ଏ ବାଗନ ଗଛଟା କହ ବଲ୍, ଯେତ୍କି ବାହିକେନା ହେଇଛେ। ପୁରା ଉଜନି ହେବା ଜାନିଛୁ କି ନି? ଯଦି ଫଲଲା ବେଲେ। ଯା, ତୋ ବାପା କି ହେଇଥିଲେ, ଗାଡ଼ ଖୋଳିଦେଲି, ଏଡ଼କି ଏଡ଼କି ଗାଡ଼। ଖତ ଦୁଧି ଆଞ୍ଜୁଳା ଦେଇଦେଲି, ଆଉ ବାଇଗଣ ଗଛ ଚାରି। ଯା, ତୋ ବାପା ଦେଇଦେଲି। ଦେଖ ତ କେନ୍ତା ରୁଇ ଯାଉଛେ, ଗୁଟେ ନ ପୁରା ପେଞ୍ଚେ ପେଞ୍ଚେ, ଗୁଟେ ନ ପୁରା ପେଞ୍ଚେ। ନାଇଁ, ଗୁଟେ ଛାଡ଼ି ଗୁଟେ ନାଇଁ, ଗୁଟେ ନ ପୁରା ପେଞ୍ଚେ ଫଲିଛେ। ଯେନ ନାଇଁ, ନାଇଁ। ସତର୍ କେଡ଼ାଟେ ମୋର୍ ବାପା, ପୁରା କେଡ଼ା ବଲେ କେଡ଼ାଟେ ମୋର୍ ବାପା। କେନ୍ତା ରୁଇସନ୍ ବି ନାଇଁ ଜାନି ଗୋ। କରୁ କରୁ କରନ। ଫୁଲତଳି କୋବି ଆମର ମସ୍ତ ହେଇଛେ, ଜାନିଛୁ କି ନି? ହଁ କି ନି? ମତେ ଏନ୍ତା ଲାଲ୍ ଶାଗ ଭଲ୍ ଲାଗ୍ସି ଗୋ, ଏନ୍ତା ଲାଲ୍ ଶାଗ। ଇସ୍। ଇଟା ଫଲଲେ ପୁରା ପେନ୍ଥା ପେନ୍ଥା ଫଲବା, ଜାନିଛୁ କି ନି ବା? ଇଏ ଗୁଟେ ଫଲଲା ନ ଟୁଚକୁଟି ବାଇଗଣ ହେଦେ। ହା ଦେ, ହା ଦେ, ହା ଦେ। ବାହାରୁଛେ ଇଟା। ଇଟା ଗୁଲ ଗୁଲ ବାଇଗଣ ଆମର ଫଲବା ଇଟା। କିଛି ନାଇଁ, ରାଖ୍, ସେ ନାଇଁ ମାର, ନାଇଁ ମାର, ନାଇଁ ମାର। ଚପଲ ନାଇଁ ମାର। ରାଖ୍, ସହି ସେ। ଆଉ ଗୁଡ଼ା ରୁଗୁଡ଼ି ଢୁସି ହେବା ଯଦି ବୋଲେ ରାଖ୍, ସହି ସେ। ଜୁହାରଟେ କରବୁ, ଚଲବୁ। वाह, क्या बात! କମଟେ ପାନି ପଡୁଛେ ହେଲେ ଇଟା ଆମର ସେ କିରୋସିନ ପମ୍ପ ଲେଖା ପାନି। ଆମକୁ ଇ ମଟରଟା ଗୋଟେ ବହୁତ କାମ ଦେଲାନି କି ନି କହ? ମଟର ନେଇଗଲା ଯେଦିନ ହେଟା ଡକୁମେଣ୍ଟ ଲାଗି ରାଖିଥିଲେ, ହେଦିନ ଯାଇଥିନୁ ଯେ, ଇଟା ଲାଗ୍ବା, ସେଟା ଲାଗ୍ବା, ସେଟା ଲାଗ୍ବା ବୋଇଲେ। ଆଉ ଫେର୍ କହେଲା କେ ବୋଇଲେ କି, ଆର୍ ତମର୍ ମଟର ନାଇଁ ମିଲେ, ଇଟା ନାଇଁ ମିଲେ, ଇଟା ତମର୍ କ୍ୟାନସେଲ୍ ହେଇଗଲାନ। ଠକଲେ। ଠକଲେ ବୋଇଲେ ତ ରାଗ୍ ତ ଲାଗ୍ଲା। ସବୁ ଘରକେ ଆନିକି ଦେଇଦେଲି ଆଉ। ମଟର ନାଇଁ ନେଲେ ନାଇଁ ଛାଣେ ବୋଇଲି, ଆର୍ ସେ ପୁରା କହିଲି, ପେମେଣ୍ଟ ହେଇ ସାରିଲାନ ଆଉ ତମେ, ହଁ, ତମେ ମଟର ନାଇଁ ମିଲେ ବୋଲି କାଣା କହୁଛ ବୋଇଲି, କାଣା ନାଇଁ ମିଲେ ବୋଇଲି, ନାଇଁ ତ ମିଲେ, କାଁ ଗୁଟେ ହେଇଯାଇଛେ ଏନ୍ତା ବୋଇଲା। ସେ ଅଫିସରକେ ଏନ୍ତା କହିଲି ଯେ ସେ ଅଫିସର ଡରିଗଲା ପୁରା। ମଟର ନାଇଁ ଦେବାଲି ତୁଇ କିଏ ବୋଇଲି। ସବୁ ଇ ଗଭର୍ନମେଣ୍ଟ ଅଫିସରେ କି ନି, ସବୁ ଗଭର୍ନମେଣ୍ଟ ଅଫିସରେ ମା, ସବୁ ଗଭର୍ନମେଣ୍ଟ ଅଫିସରେ ଏନ୍ତା, ହଁ। ତାମାନେ ଦେଖ, ମୋର୍ ଲେଖେ ବୋଲା ଲୋକ୍ ଯଦି ନଚେଇ ଦଉଛନ୍ ବୋଲେ ହେନି ଯଦି ଗରିବ୍ ଲୋକଟେ ଯିବା, ତାଇ କେନ୍ତା କରୁଥିବେ ମାନେ। ହେଥିଲାଗି ଗରିବ୍ ଦୁଖୀ ଲୋକମାନେ କିଛି ସୁବିଧା ନାଇଁ ପାଇପାରବା। ହଁ, ଯାହା ବି ପାଉଛନ୍ ସବୁ ଧନୀ ଧନୀ ଲୋକମାନେ ଗଭର୍ନମେଣ୍ଟର ସୁବିଧା ପାଉଛନ୍। ଧନୀ ଲୋକମାନେ ହିଁ ପାଉଛନ୍, ଗରିବ୍ ଲୋକମାନେ କିଛି ନାଇଁ ପାଇପାରନ୍। ଇନ ତ ଏନ୍ତା ଘାଣ୍ଟବେ, ଅଟୋମେଟିକ୍ ସେ ପୁରା ଲାଷ୍ଟକେ ଲାଗେ ପଲେଇବା ନାଇଁ କରେ ଆର୍ କାଣା। କେତେ ଦୌଡ଼ବା ବୋଲ? କେତେ ଦୌଡ଼ବା, ଦୌଡ଼ି ଦୌଡ଼ି? କେତେ ଭଡ଼ା ପାଇବା? ହଁ। ତାକର୍ ଲାଗି ବି ନାଇଁ ପାରେ ହେତ୍କି। ହଁ। ନା ହେଲା ନାଇଁ ବୋଲବା, ପଲାବା। ସଲା ତୋର୍ କାଣା? ମାନେ କାଇଁ ନାଇଁ ଦଉଥିଲେ ଜାନିଛୁ କି ନି? ଇ ମଟରଟା ଯଦି ମୁଇଁ ଯଦି ନାଇଁ ଆନିଥିତି, ସେମାନେ ଆଉ ଜଣକୁ ଦେଇଥିତେ, ଆର୍ ସେ ତାନୁ ଟଙ୍କା 2-3 ହଜାର ଆନିଥିତେ। ହଁ, 2-3 ହଜାର ଦେଲେ ମାନେ ମଟର ଦଉଥିଲେ କି ନି, ଆକ୍ସେପ୍ଟ କରିଦଉଥିଲେ, ଯେ ପ୍ଲେ କରୁଥିବା। ମାନେ ସେ 2-3 ହଜାର ସେମାନେ ମନୁ ନାଇଁ ପାଇ ପାରିଲେ ନା, ହେଥିଲାଗି ବୋଲି ହେନ୍ତା କରିଥିଲେ। ଇ ଆଙ୍ଗ ଦିଟା କିନୁ ଆନଲ? ଇଟା ଆମରଟା, ମୁଇଁ ବିହନ କରିଥିନା ଆମେ। ଚାରା। ଏବେଲେ ତୁଇ ନିଆଁ ଟିକେ ଲଗେଇ ଦବୁ, ଫୁଟ ଲିଭି ଯିବା। ଜାନୁଆରୀ ଫେବୃଆରୀ ହେଲେ କି ନିଆଁ ଲଗାଲେ କି ଜଲବା ଏନ। ଆର୍ ଟାଙ୍ଗରା ଆଗରେ ପୁରା ପୁଡ଼େଇ ଦେଲୁ, ବାଟଟା ସଫା ଦିଶବା ଆଗେ। ଏଇ ରସୁଣଟା ବଞ୍ଚବା। ବୋଇଲେ, ମୁଇଁ ବୋଇଲି, ଦୁଇ ଧାରିକ ମୂଳା ଖାଇସାରିଲେ ଗୁଟା ଉଲି ହେଲେ ଦୁଇ ଧାରି ଦେଇଦେମା। ଏଇଟା ହେଲେ ମୋର୍ ବାପା ଗୋଟେ ସତର ଭକୁଆଟେ ପୁରା। ଭକୁଆ ନାଇଁ, ପୁରା ଅଲ୍ଟ୍ରା ପ୍ରୋ ମ୍ୟାକ୍ସ ଭକୁଆ। ବୋଇଲେ ଶୁନ୍ ତ, ସେ ରସୁଣ ଗଛଟା ବଞ୍ଚବା କେନ୍ତି କରି ବଲ୍? ସେ ମୂଲା ଗଛ ତାକେ ତ ଘାପି ଦେବା। ଖାଇଦେବୁ ଦେଖବୁ, ଢେଙ୍କାରୀରେ ଆଇବା। ଏଇଟା ତା ମାନେ ସେ ହଜମିଲା ଟାଇପର। ବାଣ୍ଟି ଦେ ସାରି ମୋରେ। ପୁରା ନ୍ୟାଚୁରାଲ। ବାରିରୁ ଘିଚିଲୁ, ଖାଇଲୁ। ତାର ମଜା କାଇଁ ପାଇବୁ ନା କଣ? ଗାଁ ରହେବାର ଏଟା ଫାଇଦା। କାହିଁ ପାଇଥିଲୁ ଆମେ ଏଇଟା, ଏଇଟା ପାଇଥିଲୁ। ପୁରା କୁଡୁମ୍ କୁଡୁମ୍ ହଉଛେ ଗୋ। ଟିକେ ବି ନାଇଁ ଯିବାକୁ ମୂଳା ରଖ। ମୂଳା ପୁରା କୁଡୁମ୍ କୁଡୁମ୍ ହଉଛେ। କେଡ଼େ ଚଉଡ଼ା, କେମିତି ମାଟି ଫାଟିକି ହେଇଯିବ ଦେଖ। ଛିଡ଼ି ବେଗରେ କହି ନାଇଁ ପାରେ। ପାନି ଦେ। ଦେଖ। ହଁ, ବୋ। କେଡ଼େ ମୋଟା ପୁରା ହେଇଛେ। ଖତ ତ ଇଟା ଅଛେ ଆମର। କରି ଯା ନାଇଁ, ବେଲ କଣ୍ଟା ମାରିଦେଲି ଯେ ମୁଇଁ ଏବେ ତକ୍ ମୋର ଗୁଡ଼ ହାତ ନାଇଁ ହୁଏ। କଣ୍ଟା ମାରିଦେଲୁ? ବେଲ କଣ୍ଟା। ନାଇଁ, ଇ ଖତରେ ପଡ଼ିଥିଲା। ହଁ। ଇ ତୁମେ ଯାହା ବି ପନିପରିବା କରୁଛ, ଇ ଖତ ଦେଇକିରି କର। ଖତଟା ହଉଛେ ନ୍ୟାଚୁରାଲ। ଖତ ଦେଇକିରି କଲେ ସେ ପନିପରିବା ମିଠା ବି ଲାଗ୍ବା, ସାର ସବୁ ନାଇଁ ଖାଇଲୁ। ନିଜେ ତ କରୁଛୁ, ଖାଇବା ଲାଗି ଯୁଡ଼େ ଯୁଡ଼େ। ଆମେ ତ ବିକବାର୍ ନାଇଁ। ମିର୍ଚା ବୋଲା। ଏ କଲା ମିର୍ଚା କାଁ? ହେଥିରେ କଲା କଲାଟା ହେଇଛେ ନି? ଆମେ କେତେ ପନିପରିବା ମାନେ ଅଛେ ନି? ଧନିଆ ପତ୍ର, କଲା ମିର୍ଚା, ରସୁନ, ମୂଲା, ମୂଲା ଶାଗ, କଞ୍ଚା ଫେର୍ ମିର୍ଚା, ଉଲି, ବାଇଗଣ, କୁଲଥ, ପନିପରିବା ମାନେ। ବେଶୀ ବଢ଼ିଆ ପଇଲା, ହଲ୍ଦେ ହେଇଥିଲେ, ଇ ସବୁ ଦେଇଥିଲେ, ଇଟା 10ଟା ବି ହେଇଥିତା। ଖରା ମାସେ ଆମେ ଘିନି ଘିନି ଯେନ୍ ଖାଇସୁଁ, ଖରା ମାସେ ଜଗେଇ ଦେଲେ। ଇଏ ଖରା ମାସ ତକ୍ ରହେବା। ହେ ପାନଟା ବି ରହେବା ଖରା ମାସ ତକ୍। ହେ ପାନଟା। ହେ ତ କହୁଛେଁ। ଖରା ମାସ ବି ଲାଗି ଜଗେଇ ଦେଲେ ଗଲା। ଖରା ମାସରେ ଜଗେଇ ଦେଲେ। ଖରା ମାସେ ଘିନି ଘିନି ରେଟ୍ ଖାଇ ଯେନ୍ ଥିବା ଆଜକିରେ ଖାଇବୁ ଯେନ୍। ଆରାମସେ ଜଗେଇଥିଲେ ଫ୍ରିରେ ଖାଇଲୁ କିନି। ନାଇଁ ପାରେ। କେତେ ଦିନ ମୁଇଁ ନାଇଁ ଆଇଥାଇ ଆମର ଭିତରକେ। ଏନକେ ଗଲା ଦିନ ଏନକେ କେତେ ଦିନ ନାଇଁ ଆଇଥାଇ। ଆଜି ଆଇଲି। ନା ବସି ବସି ବି ଦି ମୋର ଟାଇମ୍ ପଲଉଥିଲା। ବାରିରୁ ଆମେ ଯାଉଛୁ, ରାନ୍ଧଲେ ଯାଇ 10 ବାଜଲାନ, ରନ୍ଧା ବଢ଼ା ଘର ସବୁ ପଡ଼ିଥିବ। କେତେ ବେଳ ହେଲାନ ଗୋ। ତୁଇ ଦେ, ତୁଇ ଦେ ଆ। ବାରି ଇନକେ ଭଲ୍ ଲାଗ୍ସି ନି ମାଇଣ୍ଡକେ ଆଇଲେ? ମାଇଣ୍ଡ ଟିକେ ଫ୍ରେଶ୍ ହେସି କି ନି କହ? କେତେ ଆମେ ଟେନସନରେ ଲାଗିଥା ନାଇଁ କି? ଇ ଜାଗାନିକେ ଆଇଲେ ଟିକେ ଶାନ୍ତି ଲାଗ୍ସି ନି? ଆଜି ମୁଡ଼ିକି ତାଲାଟା ଦେବା କଥା, ଆର୍ ଟିକେ ମୁଡ଼ବା କଥା, ଯେନ୍ଟା ଡବଲ। ଏନ୍ତା। ଯେନ୍ ହେଲା। ଅଡ଼ାନ ବାନ୍ଧିଦେଲେ ତ ହେଲା ଆଉ, ହେତାରେ ଆଉ।